ହାଏ ସାଙ୍ଗମାନେ, ଜୁହାର, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ସମସ୍ତେ ଭଲ୍ ଥିବେ। ଆଉ ଗୋଟେ ନୂଆ ବ୍ଲଗ୍‌ରେ ଆପଣମାନକେ ସ୍ୱାଗତ କରୁଛେ। ଆଉ ପ୍ରେମ ସେ ବୋଲ ରାଧେ ରାଧେ। ରାଧେ ରାଧେ। ଆଉ ବହୁତ ଜୋରସେ ପୁରା ଝଡ଼ ତୁଫାନ ହେଲା, କହ କାଳ ବୈଶାଖୀ ଯେନ୍ଟା କହେସନ୍, ବହୁତ ଜୋରସେ ପବନ ହେଲା, ବର୍ଷା ହେଲା। ଆମର୍ ଆମ୍ ମାନେ ସବୁ ଝୁରି ଝୁରା ଯାଇଛେ ପୁରା, ପୁରା ହାଲତ, ପୁରା ଘର ଦୁଆର ସବୁ ହାଲତ ଖରାପ କରିଦେଇଛେ। ତ ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହ, ଆଜ୍ କାଣା କାଣା ହେଇଛେ ଦେଖାମୁ। ସକାଲୁ ସକାଲୁ ଇଟା ଦେଖି ପାରୁଥିବ, ମୁଇଁ ଏଖେନ୍ କାହିଁ ପଲେଇ ଆଇଛେଁ ଇଟା। ଆକ୍ଚୁଆଲିରେ ବାହାର୍ ଆଡ଼େ ପଲେଇ ଆଇଛେଁ କହ, ଆମର୍ ଆମ୍ ବଗିଚା ଆଡ଼େ। ତ ଆକ୍ଚୁଆଲିରେ କାଁ ହେଇଛେ କି ପୁରା କାଲ୍ ଆମର୍ ବହୁତ ଜୋର ପୁରା ପବନ, ବହୁତ ଜୋର ପବନ, ବର୍ଷା, ଖରାଟା ତ କମ୍ ପଡ଼ଲା କହ, ବାକି ବର୍ଷା ଆଉ ପବନ ବହୁତ ଜୋରସେ ବହଲା। ତ ମାନେ ଗଛ୍ ବି ପୁରା ବହୁତ ଜୋର ହେନ୍ତା ଭାଙ୍ଗି ଭୁଙ୍ଗା ଯାଇଛେ। ତ ମୁଇଁ ଭାବଲି ଯେ ଆମଟା ପଡ଼ି ଯାଇଥିବା ଆଖିରି। ଆମେ ଅବଶ୍ୟ ଛୋଟ୍ ଛୋଟ୍ ଆମ୍ ଯେନ୍ଟା ବି ଅଛେ, ଦେଖି ପାରୁଥିବ ଏଟା। ଛୋଟ୍ ଛୋଟ୍ ଆମ୍ ଗୁଡ଼ାକ ଆମେ ଯେ ଛାଛିକିରି ଶୁଖେଇ ଦଉଛୁଁ ଏଟା। ଛାଛିକିରି ଶୁଖେଇ ଦଉଛୁଁ। ତ ବିକ୍ରି ଅବଶ୍ୟ ଖୁବ୍ ଆମ୍ ଫଳିଛେ ବେଲେ ବିକ୍ରି ଲାଗି ଅସୁବିଧା ହେଲା ଏଥର। ତ ଆମେ ଛାଞ୍ଚି ଛାଞ୍ଚିକି ଶୁଖେଇ ଦେଇକିରି ସେ ଶୁଖାଟାକେ ବିକବାର୍ ପ୍ଲାନ୍ ଲଗେଇଛୁଁ। ତ ମୁଇଁ ଏଟା ସକାଲୁ ସକାଲୁ ପଲେଇ ଆସିଲି, ପବନରେ ପଡ଼ିଯାଇଛେ କିନି ଆମଟା, ବଏଲେ ଆମଟା ଉଳେଇ ପକାବି କହିକିରି। ଏଟା ଦେଖି ପାରୁଥିବ, ଏଟା ଆମଟା ଆମର୍ କେନ୍ତା ଫଲିଛେ ଯେ ଦେଖ, ପୁରା ଭଲ୍ ଫଲିଛେ କହ। ବାକି ଗଲା ବରଷ୍ରୁ କମ୍ ଫଲିଛେ, ଏତେ ବି ନି ଫଲି। ତ ଆମ୍ ଏଟା ଦେଖି ତଲେ ପେଟା ଦେଖି ପାରୁଥିବ, ହେନ୍ତା ପଡ଼ିଯାଇଛେ ଯେନେ। ମୁଇଁ ଅଧା ଉଠେଇ ସାରଲିନ। ଏଟା ଆମ୍ ମାନେ ସବୁ ପଡ଼ିଯାଇଛେ, ଏଟା ସିଆଡ଼କେ ବି ଅଛେ ହେଟା। ତ ମୁଇଁ ଏଟା ଉଠେଇ ପକାବି, ଉଠେଇ ଉଠା କରି ତାରପରେ ବାହାରବି ଆଉ ଦେଖାବି କେନ୍ତା ଛାଞ୍ଚୁଛୁଁ, ଇଏ କରୁଛୁଁ। ଆଉ ସେଟା ଠିକ୍ ଅଛେ, ଭିଡିଓରେ କଣ୍ଟିନ୍ୟୁ ରହିଥ। ଆମର୍ ଆମ୍ ପୁରା ଫଲିଛେ ବେଲେ କଞ୍ଚା କଞ୍ଚା ଆମ୍‌କେ ଏଟା ତୁଲି ଆଇଛେ ବାପା, ଏଟା ଛାଞ୍ଚୁଛୁଁ, ଛାଞ୍ଚିକରି ଶୁଖାମୁ। ଏଟା ଦେଖି ପାରୁଥିବ, ଏଟା ଶୁଖେଇଛୁଁ ବି ଅଧା। ତ ଆମର୍ ଏଖେନ୍ ଦୁହିଙ୍କର ଭିତରେ ଏଟା କମ୍ପିଟିସନ୍ ହେବା। ତ ଦେଖମା କିଏ କିଏ ଜିତି ପାରବା ଯେ। ଏଟା ଦୁଇଟା ଅଛି, ଦୁଇଟା ଆମ୍। ହଁ, ଦୂରକେ ଯା ରେ। ଆଉ କମ୍ପିଟିସନ୍ ଷ୍ଟାର୍ଟ। ଏକ, ଦୁଇ, ତିନି। ଦେଖମା, କିଏ ଛାଞ୍ଚି ପାରୁଛେ। ଏ ମୋର୍ ତ ନି ହେବାର୍ ଥି ଗୋ ବା। ଦେଖାଯିବ। ମୁଇଁ ଗୁଟେ ସାରଲି ନ, ଆର୍ ଗୁଟେ ଧରିଛେ ଏଖେନ୍। ଦେଖାଯିବା ଏଟା କମ୍ପିଟିସନ୍ କହୁଥିଲେ କି ଜିତି ଯିବି କହିକରି। ତ ମତେ ଲାଗୁଛେ ତାଙ୍କର ଗୁଟେ ସାରବାର୍ କେ ମୁଇଁ ଦୁଇଟା ସାରିଦେବି ଲେଖେ ଲାଗୁଛେ। ତ କମ୍ପିଟିସନ୍ ଦେଖିପାରୁଥିବ ଏଟା। ଆମ୍ ଛାଞ୍ଚୁଛୁଁ ଏଟା, ଆମ୍ ଛାଞ୍ଚିକି ଫେର୍ ଶୁଖବା ବୋଲେ କେତେ କାମ ବୋଧେ 60 ଟଙ୍କା। ତ ଦୁଇଟା ସାରିଦେଲି ପୁରା, ଦେଖିପାରୁଥିବ, ଦୁଇଟା ମୁଇଁ ଏତିକି ପୁରା ଦେଇଛେଁ। ତ ଏଖେନ୍ ପହଲା ତ ଆପନେ ପହଲା ଆରମ୍ଭ କରିଛୁଁ। ତ ଦେଖୁଁ କିଏ ଜିତୁଛେ ଯେ ଫେର୍ ଏଟା। ତ ଏଖେନ୍ ଚୁମକେଲ୍, ଏଟା ଚୁମକେଲ୍ କହେସନ୍, ଚୁମକେଲ୍‌କେ ଏଟା ଦୋଷ ଦଉଛନ୍ ଏଟା। ତ ଚୁମକେଲ୍ କାଁ କରଲା? ଛାଞ୍ଚବ ତ ହାତ୍ ଛାଞ୍ଚବା। ଚୁମକେଲ୍ କାଣା କରଲା? ତ ଠିକ୍ ଅଛେ, ଏଖେନ୍ ଏଟା ସାରଲି, ଏଖେନ୍ ଚୁମକେଲ୍ ଆମେ ଚେଞ୍ଜ ହେମୁ। ଆମେ ଚେଞ୍ଜ ହେଇଛୁଁ, ମୋର୍ ଚୁମକେଲ୍‌କେ ତାହାକେ ଦେବି, ତାହାକର୍ ଚୁମକେଲ୍‌କେ ମୁଇଁ ଧରବି। ତ ଦେଖମା ହେତ୍କି ବେଲେ ବି କେନ୍ ଚୁମକେଲ୍‌ର କମାଲ୍ କି କାଁ ଏଥିରେ କମାଲ୍ ହେ ଯେ ଜନା ପଡ଼ବା ଏଖେନ୍। ଧର, ଛୋଟ୍‌ଟା ଗୁଟେ ଦଉଛେଁ, ଆଉ ତୁମର ଚୁମକେଲ୍‌ଟା ମତେ ଦିଅ। ଏଖେନ୍ ଛାଞ୍ଚି ଆନଲି ରେ କେନ୍ଟେ? ଧରଲି ରେ ଏଇଟେ? କି ହେଟେ? ହେଟେ, ହେଟେ। ହଁ, ଧର। ଏଟା ମୋର୍ ଚୁମକେଲ୍, ଆଉ ହେଟା ଧର ତୁମେ। ମୋର୍ ହାତ୍ କାମ୍ ନି କରେ। ଦେଖ, ମୋର୍ ହାତ୍ କାମ୍ ନି କରେ। ଚଲବା ନି ମୋର୍ ହାତ୍‌ଟା। ଦେଖ ନା। ସାରିଦେଲି ମୁଇଁ ପହଲା, ଏଟା ଦେଖିପାରୁଥିବ। ଦେଖ। ପହଲା ସରିଗଲା ଆମର୍। ଏଖେନ୍ ତକ୍ ଛାଞ୍ଚୁଛନ୍ ନା, ଏଟା ଦେଖିପାରୁଥିବ। ଏଟା ଚୁମକି ହେନ୍ ଛାଞ୍ଚୁଛେ, ଏଟା ପୁରା ଗଦେଇ ଦେଇଛେ, ତାରଟା ପୁରା ଢେର୍ କରିଦେଇଛେ ପୁରା। 20ଟା ବୋଲଛେ ଚୁମକି। ଏଟା ଶୁଖେଇଛେ ଏଟା। ଇହାଦେ ଆମେ ଆମର୍ ସେ ଯେନ୍ ଆମଟାକେ ଛାଞ୍ଚିଛୁଁ, ସେଟା ଶୁଖବାର୍ ନି କହ। ମୌସମ୍ ପୁରା ବହୁତ ଖରାପ କରିଦେଇଛେ, ଖରାପ କରିଦେଇଛେ ନା, ବାଦଲ ବାଦଲ କରିଛେ ପୁରା, ଆଉ ଶୁଖବାର୍ ନି ବୋଇଲେ ଭାବୁଛୁଁ ଛତ ଉପରେ ଦେଇଦେଲେ ଭଲ୍ ଶୁଖବା କେଁ କହିକରି। ଏଟା ମ୍ୟାଡ଼ାମ୍ ଆମର୍ ଦେଖୁଛ ବଇଛନ୍ ଯେ। ତ ଠିକ୍ ଅଛେ, ମୁଇଁ ଆନସି ଆଉ ଶୁଖେଇଦମା। ଆନିକରି ଆଏସି। ଇ ହେଇଗଲାନ ପୁରା, ପାଏନ୍ ହେଇଗଲାନ। ବାପରେ, ପୁରା ପାଏନ୍ ହେଇଗଲାନ କାଲି ଏଟା। ପାଏନ୍ ଟିକେ ଟିକେ ପଡ଼ିଯାଇଛେ। ଏ ସକାଲୁ ଦେଇଦେଇଥିଲେ, ଲେଟ୍ ହେଇଗଲା। ପୁରା ପାଏନ୍ ହେଇଛେ। ଏଖେନ୍ ଟିକେ ଘଣ୍ଟେ କେତେ ନି ଆସେ ବର୍ଷା ବର୍ଷି, ପାଏନ୍ଟା ଚୁହି ଯେତା। କାର୍ ଆନିଛେ? ଇ ବୁଢ଼ାଟା ତ ସେଦିନ ଆନିଥିଲା। ଝୁନଗାଟା ମହକୁଛେ। ହେଲେ ବାକି ଆଉ ସେ ସବୁ ହେଲା। ଆଉ ଯେନ୍ଟା ସହଯୋଗ ବି ପଠାମା। ଗୁଟେ କଥା, ଏଟା କିନି ଆମେ ଯାତ୍ରା ଯେନ୍ ପାଣି ଭରି ଯାଉଛେ ଆଉ ଏଟା ଟିକେ ରିପେୟାରିଂ, ଏଟା ବି ଭାଙ୍ଗି ଦେଲାନି। ଠିକ୍ ଅଛି। ଏଇଟା ପାଣି ଭରି ଯାଉଛେ। ରୋଡଟା ଟିକେ ହାଇଟ୍ କଲା। ଦେଖା ବି ନୁହଁ। ଭିଡିଓ ଦେଖିଛନ୍ତି କି? ଆଉ ହଁ, ଏଇଟା ତ ରିପେୟାରିଂଟା ମୋର ମୋବାଇଲ ନୁହଁ। ହେଲା।